ହ୍ୟାଲୋ ସାଙ୍ଗମାନେ, ଆଉ ମୁଇଁ ଇଟା କାହିଁ ପଲେଇ ଆଇଲି ଭାବୁଥିବ ନା? ଚାଲ ଆଗ୍‌କେ ଦେଖଉଛେଁ, ଆମେ କେନ୍ ଜାଗାକେ ଇଟା ଆସିଛୁଁ ଯେ। ଆଉ ଇଟା ହଉଛେ ଦେଖ ବାବା ଭୋଲେନାଥଙ୍କର ମନ୍ଦିର୍। ଆଉ ଇଟା ହଉଛେ ଗଡ଼ଭଗା ଆଗ୍‌କେ ଯେନ୍ ଅଛେ ସରଣ୍ଡା ମନ୍ଦିର୍। ଆଉ ଇନେ ନା 12ଟା ଜ୍ୟୋତିର୍ଲିଙ୍ଗର ସ୍ଥାପନା ହେଇଛେ, ଆଉ ସେଟା ପ୍ରତିଷ୍ଠା ହଉଥିଲା, ଆଉ ସେଥିର୍ଲାଗି ଆମେ ଯାଇଥିଲୁଁ ଦେଖ। ଆଉ କେତେ କେତେ ଭିଡ଼୍ ହେଇଥିଲେ ଯେ ଦେଖୁନ୍। ଆଉ ଏଇଟା ମାନେ ଆସୁଥିଲେ ନେତା ମନ୍ତ୍ରୀ ମାନେ, ତାଙ୍କୁ ସବୁ ୱେଲକମ୍ କରାଯାଉଥିଲା। ଆଉ ମନ୍ଦିରରେ ଦେଖ 12ଟା ଜ୍ୟୋତିର୍ଲିଙ୍ଗ କେନ୍ତା ବନା ହେଇଛେ ଯେ, ପୁରା ସବୁ ମନ୍ଦିର୍ ମାନେ ବନା ହେଇଛେ। ଆଉ ତାର୍ ତଲେ ମାନକେ ସବୁ ଲିଙ୍ଗ ମାନେ 12ଟା ପୁରା ବସା ହେଇଛେ। ଆଉ ଭିଡ଼ ତ ଦେଖୁଛନ୍ କେତନି କେତେ ପୁରା ଯେ ନାଇଁ କହନ ପୁରା। ଆଉ ଏଇଟା ହଉଛେ ହନୁମାନ ମନ୍ଦିର୍। ଆଉ 12ଟା ଜ୍ୟୋତିର୍ଲିଙ୍ଗ ଦେଖବାର୍ ଲାଗି ତ ସବକେ ବହୁତ ପୁରା ଖୁସ୍, ଲେକିନ୍ କାଁ କରବ, ଦେଖୁନ୍ ଭିଡ଼। ଆଉ ଅସଲି ଯେନ୍ ବାବା ଅଛନ୍, ସେତାର୍ ତ ମନ୍ଦିର୍ ଭିତରକେ ଯାଇ ନାଇଁ ପାରଲୁ, କାଁ କରି ଲାଇନ୍ କେତନି କେତେ ପୁରା ଲମ୍ବା ଥିଲେ। ଆଉ ତାର୍ ସାଙ୍ଗେ ଏଇଟା ଦେଖ, ଏଇଟା ଅନ୍ନକୂଟର ବି ବ୍ୟବସ୍ଥା ହେଇଥିଲା। ଯେତ୍କି ଲୋକ୍ ବି ଯାଉନ୍, ସମସ୍ତଙ୍କୁ ପୁରା ମସ୍ତ ଭରପେଟ୍ ଖାଇବାର୍‌କେ ଦଉଥିଲେ ଆଉ ସମସ୍ତେ ଖାଉଥିଲେ ପୁରା। ଆମେ ମାନେ ବି ଖାଇଲୁଁ ଭୋଗ ଆଉ ବହୁତ ଭଲ୍ ଲାଗଲା। ଆଉ ଆପଣମାନେ ଯାଇଥିଲେ କେଁ? ଯିଏ ଯିଏ ଯାଇଥିଲେ, ପ୍ଲିଜ୍ ଲାଇକ୍ କମେଣ୍ଟ କରିକିରି ବତାବେ।